ଭାଇ, କାହାକେ କଥା ଦେବାର୍ ପୂର୍ବରୁ ହଜାରେ ଥର୍ ଚିନ୍ତା କରବାର୍ କଥା ଯେ, ଯେନ୍ ମୁଇଁ କଥାଟା ଦଉଛେଁ, ପୂରା କରି ପାରବି କି ନାଇଁ। ଦୁନିଆନେ ଏନ୍ତା ବି ଲୋକ୍ ଅଛନ୍ ଯେ ଜାନିଛନ୍ ମାତର୍ ଯେନ୍ କଥା ସେମାନେ ଦଉଛନ୍, ସେ କଥାଟା ପୂରା କରି ନାଇଁ ପାରନ୍, କିନ୍ତୁ କଥା ଦେବାଟା କେବେ ବି ନାଇଁ ଛାଡ଼ନ୍। ସେ ଲୋକମାନେ ତମକେ ବିଶ୍ୱାସ କରୁଛନ୍ ଆର୍ ତମେ ସେମାନକେ ଠକି ଚାଲିଛ। କିନ୍ତୁ ଗୁଟେ କଥା ମନେ ରଖ, ଦିନ୍ ଏନ୍ତା ଆସ୍ବା ଯେ ନିଜର୍ ମା ବାପା ତ ଛାଡ଼, ତମକେ ନିଜର୍ ମାଇଝି ବି ବିଶ୍ୱାସ ନାଇଁ କରେ। ଇ ଦୁନିଆନେ ତମେ ଗୁଟେ ଠକ ନାଁରେ ପରିଚିତ ହେବ। ସେତେବେଲେ ଘରେ ବସିକରି କାନ୍ଦୁଥିବ, ତମକେ କୁକୁର୍ ବି ନାଇଁ ପଚରେ। ସୁଧରି ଯ ଭାଇ, ଇ ବେଲା ବୋଲି ସୁଧରି ଯ, ଆର୍ ଲୋକର୍ ଦୁର୍ବଳତାର୍ ଫାଇଦା ଉଠାବାରଟା ଭୁଲି ଯ। କଥାଟା ସେମାନକର୍ ଲାଗି, ଯେନ୍ମାନେ କି ଆଜିର୍ ଦୁନିଆରେ ବି ଲୋକମାନକେ ଠକୁଛନ୍। ପିଲା ହେଇଥାଉ କି ସେ ଟୁକେଲ୍ ବି ହେଇଥାଉ, ନିଜେ ମେହନତ୍ କରି କରି ବଡ଼ଲୋକ୍ ହେଇଛେ, ପ୍ରକୃତରେ ସେଟା ଠିକ୍ ଲୋକ୍। ଆର୍ ଇ ଲୋକଙ୍କର ମୁଡ୍ ମାରିକରି ଯେ ଯଦି ଧନୀ ଦେଖେଇ ହଉଛେ, ସେ ତ ମୋର୍ ଭାଇ ପାଏନ୍ ଠାନୁ ପାତଲ୍, ପୁରା ପାଏନ୍ ଠାନୁ ପାତଲ୍। ଜୟ ମା ସରସ୍ୱତୀ। ଆପଣମାନକେ ମୋର୍ ଇ ଛୋଟିଆ କଥାଟା ଭଲ୍ ଲାଗିଥିଲେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍। ଧନ୍ୟବାଦ, ନମସ୍କାର।